ତ ଇଟା ଆମେ ଯାଉଛୁଁ ଆମର୍ ଗାଁ ସାପଲହରା। ତ ଦେଖମା ଚାଲ ଆଗକେ କେନ୍ତି କେନ୍ତି ହଉଛେ। ଇଟା ଆନ୍ଧ୍ରା ତକ୍ ଆମର୍ ଗାଡ଼ି ଚଲଉଛେ, ମୁଇଁ ପଛଆଡ଼େ ବସିଛେଁ। ଇଟା ଦେଖ, ଦୁଇ ସାଇଡ୍ ଜଙ୍ଗଲ ମାନେ କେତେ ଅଛେ। ଇଟା ଧାନ୍ ଶୁଖଉଛନ୍ କି କାଣା କରୁଛନ୍, ମୁଇଁ ତ ହେତେ ନି ଜାନେ। ଇଟା ଦୁଇ ସାଇଡ୍ ଦେଖ, ଖୁବ୍ ଜଙ୍ଗଲ ମାନେ ଅଛେ। ଇଟା ସ୍କୁଲ ଗୁଟେ ଦେଖ। ଇଟା ତଲେ ଘର୍ ବନାଇ କାଁ କରବେ ଯେ, ଇଟା କୁଡ଼ିଛତ୍ ଖୁବ୍। ଇଟା ଗେଟି ଦେଖ, ଗଦା ହେଇଛେ। ବାଏଲ୍ ମାନେ ସବୁ ଜିନିଷ୍ ଗଦା ହେଇଛେ। ଇଟା ବସ୍ ଷ୍ଟାଣ୍ଡ ଦେଖ। ଦୁଇ ସାଇଡ୍ ତ ଜଙ୍ଗଲ ଖୁବ୍ ଅଛେ ବୁଆ। ଆମେ ଡରବାର୍ ବି ନି, ଏନ୍ତି ତ ଭାଗୁଛୁଁ ଆରୁ ଟିକେ ଟିକେ ଡର୍ ଲାଗ୍ସି। ଏ ଦେଖ, ଇଆଡ଼େ ତ ସବୁ ଏଲେ ପଏଣ୍ଟ ଲାଗିଛେ, ସବୁ ଧାନ୍ ମାନେ ବୁନି ବୁନା କିନା ଆଁକରିଛେ। ଦୁଇ ସାଇଡ୍ ସବୁ ଜଙ୍ଗଲ ଅଛେ ନା। ଇଟା ଛେଲ୍ ଚରେଇ ଯାଇଥିଲେ କେନ୍ ଯେ, ମୁଇଁ ତ ହେତେ ନି ଜାନେ। ନଉଛନ୍। ଇଟା ଆନ୍ଧ୍ରା ମାନେ, ଆନ୍ଧ୍ରା ଗାଡ଼ି ଚଲଉଥିଲେ ଯେ ଡୁସ୍କେଇ ଦେଲେ ଯେ ଆମେ ସ୍ପିଡ୍ ଥି ଭାଗୁଛୁଁ ନା ଛେ। ଦୁଇ ସାଇଡ୍ ଜଙ୍ଗଲ ଦେଖ। ଇଟା କ୍ରିକେଟ ଫିଲ୍ଡ ଦେଖ। ଇନ ଲୋକ୍ ମାନେ ମ୍ୟାଚ୍ ଖେଲବାର୍ ଲାଗି ଦେଖ, ମ୍ୟାଚ୍ ଖେଲବାର୍ ଲାଗି ଅଛନ୍। ଆମେ ତ ଭାଗୁଛୁଁ ବୁଆ ପୁରା ସ୍ପିଡ୍ ଥି। ଡର୍ ଲାଗୁଥିଲା ଟିକେ ଟିକେ ତ ଭାଗି ଯାଉଛୁଁ। ଲୋକ୍ ମାନେ ହେନ୍ତି ବେଞ୍ଚା ଗୁଟେ ଗୁଟେ ହଉଛନ୍। ଇଆଡ଼େ ବନ୍ଦ ଥିଲା। ଭାଗୁଛୁଁ ଆମେ। ଇଟା ଆମେ ଖେଟି ଆଇନୁ। ଇଟା ଆମର୍ ଗାଁ ସାପଲହରା ସ୍କୁଲ କେ। ଇଟା ସାପଲହରା ସ୍କୁଲ ଦେଖ। ଇଟା ମୁଇଁ ଘରେ ଖେଟିକିନା, ଇଟା ଦେଖ, ଇଟା ମୋର୍ ଗାଡ଼ି। ଇଟା ଦିଦି ଆର୍ ନାନା ଚଉଲ୍ ବେଟୁଥିଲେ। ଇଆଡ଼େ ଆନନ୍ଦା ବସିକିନା ଦେଖୁଥିଲେ। ତ ଇଟା ଭାଗି ଯାଉଥିଲା ବେଲକି ଟାମ୍ପା ପଡୁଥିଲା ସ୍କୁଲ ଦେଖା ପାଇନୁ, ତ ଟିକେ ସୁଟିଂ କରିଦେନୁ। ଦେଖ, କେନ୍ତି ଫୁର୍ନା ଫୁର୍ନା ହେଇଯାଇଥିଲା। ତ ଏତେ ହି। ଇଟା ଆସୁ ଆସୁ ବେଲ୍ ହେଇଗଲା, ବେଲ୍ ବୁଡ଼ିଗଲା।